ହେବା ତ ଶୀଘ୍ର ମଣ୍ଡି ଚାଲିଛେ, ମଣ୍ଡି ଚାଲବା ଲାଗି ତ ଲେଟ୍ କିଛି ଶୀଘ୍ର ଚାଲବା ଲାଗି ଏଟା ଚାଲିଛେ। ପୁରା ଫଟାଫଟ। ଫଟାଫଟ ଚାଲବା ଇ ବର୍ଷ। କାଁ ଦିନେ ବର୍ଷା ହେଇଗଲେ ଚାଷୀ ହଇରାଣ ହେଇଯିବେ ଆଉ। ତ ଫିଲହାଲ ଆର୍ ଥରେ ଖାଇବୁ କା? ଆର୍ ଖାଇବୁ, କିଛି ନାଇଁ ହେଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲାନ 8:30। ମୁଇଁ ଏବେ ଟିକେ ଫ୍ରେଶ୍ ଫ୍ରାଶ୍ ହେଇକିନା ରେଡ଼ି। କାଁ କାଜି ଜାନିଛନ୍ ତ, ଆଜି ପାଗ ଏକା କ୍ଲାଇମେଟ୍ ଗୁଟେ ଚେଞ୍ଜ ଅଛେ। ଚେଞ୍ଜ ମାନେ ମେଘୁଆ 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 ହଉଛେ, ଧାନ୍ ମାନେ ସବୁ ଶୁଖା ହଉଛେ। ଇଆଡ଼େ ଫିଲହାଲ ଦେଖି ପାରୁଥିବେ, ଇନ ଜାଗା ନି ହେଲା, ହିନ ବି ଶୁଖା ହେବା। ତାପରେ ଆମର ମାଝି ବାବୁ ଘର ଭିତରକେ ନଉଛନ୍, ନାଇଁ କି ମାଝି ବାବୁ? ତ ଫିଲହାଲ ଆଉ କାଣା କର୍ମା ଫ୍ରେଣ୍ଡ, ଦେଖୁଛନ୍ ତ ସିଷ୍ଟମ୍। ଆଉ ଗୁଟେ ଜିନିଷ୍ ଜାନିଥିବେ, 26 ତାରିଖ ଲଘୁଚାପ ଅଛେ ବୋଲବାକେ ମୁଡ୍ ଖରାପ। ଯଦି ବର୍ଷା ଫର୍ଷା ହେଇଗଲା ବେଲେ ମାଇଣ୍ଡ ଖରାପ ହେଇଯିବା। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ତ ଆଜି କାଣା କି ଆମର ମଣ୍ଡି ଷ୍ଟାର୍ଟ ହେବା, କଲିଆକୁଣ୍ଡଲ ମଣ୍ଡି, ଯେନ୍ଟା କି ଆମର ଫାଷ୍ଟ ଥ୍ରୋରୁ ଓପନିଂ ହେବା। ତ ମୁଇଁ ସେନା ଯାଇକିନା ଆପଣମାନକେ ଦେଖାବି ଯେ ମଣ୍ଡି ଷ୍ଟାର୍ଟିଂଟା କେନ୍ତା, ଓପନିଂ କେନ୍ତା କରୁଛନ୍ ଇ ପରେ ଖରା ସିଜନର ଚାଷର। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ରେ। ଆର୍ ଇ ବ୍ଲଗ୍କେ ଆପଣମାନେ କଣ୍ଟିନ୍ୟୁ କରନ୍, ମୁଇଁ ଆଜି ଜାଣା ଜାଣା ହଉଛେ ମୁଇଁ ଆପଣମାନକେ ବ୍ଲଗ୍ ଭିଡ଼ିଓ ମାଧ୍ୟମରେ ଦେଖାବି। ତ ଏବେ କାଣା କର୍ମା ଫ୍ରେଣ୍ଡସ୍, ଫିଲହାଲ ବାଇକ୍ ବି ରେଡ଼ି ଅଛେ। ଏବେ ଇନୁ ସିଧା ଆମେ ପଲେଇ ଯିମା ମଣ୍ଡି, ବୁଝିପାରିଲେ? ମଣ୍ଡିରେ କାଣା କାଣା ହଉଛେ ମୁଇଁ ଆପଣମାନକେ ଦେଖାବି। ତ ଚାଲନ୍, ଫିଲହାଲ ଇନୁ ବାହାରି ଯିମା ମଣ୍ଡି। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ବି ଆସିକିନା ପହଞ୍ଚି ଯାଇଛେ ଯେନ୍ଟା କି ଆମର କଲିଆକୁଣ୍ଡର ମଣ୍ଡି। ବାକି ମୁଇଁ ତ ଲେଟ୍ ଥିଲି ବୋଲନୁ, ତାଙ୍କର ପୂଜା ପୂଜି ବାକି ଅଲରେଡ଼ି ଅଧା ସରି ଯାଇଥିଲା ନା, ତ ମୁଇଁ ଏକା ଲେଟ୍ ହେଇଗଲି। ତ ସୋ ଏବେ ଦେଖିପାରୁଥିବେ ଯେତେ ଚାଷୀ ଅଛନ୍ ସବୁ, ମାନେ ଆଜି ଯେନ୍ଟା ଆମର ମଣ୍ଡିର ଆଜି ଇ ବର୍ଷର ଖରା ଚାଷର ଯେନ୍ଟା କି ମାନେ ଶୁଭାରମ୍ଭ କରୁଛନ୍, ଯେନ୍ଟା କି ଉଦ୍ଘାଟନ ଦିନ ହେ। ତ ସମସ୍ତେ ଫିଲହାଲ ଏବେ ଅଛନ୍, ଦେଖିପାରୁଥିବେ। ଫେର୍ ଏଇଟା ଆରମ୍ଭ ହେଇଛନ୍ ବୋଲେ, ଯେନ୍ଟା କି ଧାନ୍ ଫାନ୍ ଏଇଟା ପଡ଼ିଛେ ତାଙ୍କର, ଯେନ୍ଟା କି ଆରମ୍ଭ ହେବା, ଆଜି ଉଦ୍ଘାଟନଟା ହେବା ଇ ବର୍ଷର ଖରା ସିଜନର। ତ ମୁଇଁ ଆପଣମାନକେ ପୁରା ଭିଜୁଆଲ ଦେଖୁଛେଁ, ଯେନ୍ଟା କି ଚାଷୀମାନେ ଓପନ୍ କରବାର୍ ଲାଗି। ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ ମଣ୍ଡି ଉଦ୍ଘାଟନ କାମଟା ଆରମ୍ଭ ହେଇଗଲା ଆମର କଲିଆକୁଣ୍ଡର, ଯେନ୍ଟା କି ସରି, ରବି ଋତୁର ଚାଷର। ସମସ୍ତେ ଚାଷୀ ଭାଇମାନେ ଅଛନ୍। ଏଇଟା ଦେଖିପାରୁଥିବେ ଆପଣ, ପୁରା ଲାଇଭ୍ ଭିଜୁଆଲ ହିସାବରେ ଆପଣ ଦେଖିପାରୁଛନ୍। ବାକି ସମସ୍ତେ ତ ଆଟେଣ୍ଡ ହେଇ ନାଇଁ ପାରନ୍, ବାକି ଯେନ୍ମାନେ ଅଛନ୍, ଯେନ୍ମାନେ ପହଲା ପହଲା ଅଛେ, ସେମାନେ ଅଛନ୍। ତ ଗାଁର ଯେନ୍ମାନେ ମେନ୍ ମେନ୍ ଚାଷୀମାନେ ସମସ୍ତେ ଅଛନ୍। ବାକି ଚାଷୀ ତ ସବୁ ଚାଷୀ, ଚାଷୀମାନେ ଏକ ହେ ସମସ୍ତେ। ଦେଖିପାରୁଥିବେ ଓପନ୍ ହେଇଗଲା। ଆହୁରି ଆପଣ ଦେଖିପାରୁଥିବେ ପ୍ୟାକ୍ସ ସେକ୍ରେଟାରୀର ସାମ୍ନାରେ ଏକା ସେ ନିଜେ ଅଛନ୍, ସେ ନିଜେ ଆଜି ଆମର ମଣ୍ଡିକେ ଆଜି ଉଦ୍ଘାଟନ କଲେ, ତ ସେଥିକେ ତାଙ୍କେ ଧନ୍ୟବାଦ। ତ ଆମେ କଲିଆକୁଣ୍ଡ ଗ୍ରାମବାସୀ ଧନ୍ୟବାଦ ଦଉ। ଫିଲହାଲ ଦେଖିପାରିଲେ ପୂଜା ପୂଜି ବି ସରିଗଲା। ଆଉ ହେନ ତାଙ୍କର ଏନ ବସମେ ବୋଲନୁ, ଆମର ସେକ୍ରେଟାରୀ ପ୍ରେସିଡେଣ୍ଟ ସବୁ ଅଛନ୍। ତ ଫିଲହାଲ ଆମେ ତାଙ୍କର ଟିକେ କିଛି ପ୍ରତିକ୍ରିୟା ନେମା, ବାକି ଫାଇନାଲ ଟିକେ ବସନ୍। ଦେଖ ବାବା, ଆଜି କେନ୍ତା ଲାଗୁଛେ? ବହୁତ ବଢିଆ। ହଁ? ତ ଇ ବର୍ଷେ କାଁ ଯେ ବର୍ଷା ବି ପଲେଇ ହେବା, ତ ଶୀଘ୍ର ମଣ୍ଡି ଚାଲିଛେ, ମଣ୍ଡି ଚାଲବା ଲାଗି ତ ଲେଟ୍ କିଛି ଶୀଘ୍ର ଚାଲବା ଲାଗି ଏଇଟା ଚାଲିଛେ। ପୁରା ଫଟାଫଟ। ଫଟାଫଟ ଚାଲବା ଇ ବର୍ଷ। କାଁ ଦିନେ ବର୍ଷା ହେଇଗଲେ ଚାଷୀ ହଇରାଣ ହେଇଯିବେ ଆଉ। ଆଜ୍ଞା ମାନେ ବି ଆସିଛନ୍, ସବୁ ଆସିଛନ୍। ହଏ। ଜିତୁଗୁଡ଼ା ପ୍ୟାକ୍ସର ସବୁ କର୍ମକର୍ତ୍ତା ମାନେ, ଆମର ଗାଁ ଚାଷୀ ମାନେ ସବୁ ଉପସ୍ଥିତ ହେଇକି ଆଜି ଗାଁ କମିଟି ଆଜି ଓପନିଂ ଆଜି ଠାରୁ ଷ୍ଟାର୍ଟ ହେବା। ତ ଧାନ କେବେଠୁ ପଡ଼ବା? ଆଜି ଠାରୁ ନା ତ? ହଁ, ଧାନ ତ ପଡ଼ିଛେ। ପଡ଼ିଛେ ନା, ବାକି ଆନିକିନା ଯାର ଯାର ଟୋକନ ଅଛି, ସେମାନେ ଆନିକିନା ପକାବେ ଆଉ। 20 ତାରିଖ ଲୋକ ଏଟା ଷ୍ଟାର୍ଟ ହେବାର ଥିଲା ଆଜି। ହଁ, ଆଜି ଠାରୁ ଓପନଟା ହେଇଗଲା, ନାଇଁ? ଫିଲହାଲ ଏଟା ଦେଖୁଛନ୍ ତ, ସବୁ ପୂଜା ସରଲା ପରେ, ଓପନିଂ ସରଲା ପରେ ସବୁ ଇଟା ପ୍ରସାଦ ଖାଇବାରେ ବିଜି ଅଛନ୍ ସବୁ। ଏ କୁରକୁରେ ବା, କାଁ ହେଲା ରେ ବୁଆ? ତ ବଡ଼ ଚାଷୀ ଆଡ଼େ ବାର ଗାଁର, ତୁମ ଆଗ ବାଟେ ରହିବା କଥା, ଠାଙ୍ଗା ତରା ବାଟେ କାଁ ରହୁଛ? ନାଇଁ, ପଛ ବାଟେ ରହିଲେ ନି, ଆଗ ବାଟେ ରହିବ ନା, ବଡ଼ ବଡ଼ ଚାଷୀ ସବୁ। ହଁ ଦାଦା। ତ ଫ୍ରେଣ୍ଡ, ମଣ୍ଡିର ଉଦ୍ଘାଟନ ପୂଜା ପୂଜି ତ ସରିଗଲା ବୋଲନୁ। ଫିଲହାଲ କମିଟି ବାଲେ ବି ସବୁ ପଲାନେ। ତ ମୁଇଁ ବି ଇନୁ ଯାଏସି, କାଏଁ ଯେ ଧାନ ମାନେ ବାହାରେ ପଡ଼ିଛେ, ଶୁଖାବାକେ ପଡ଼ବା। ପାଗ ଦେଖୁଛନ୍ ତ, ମେଘୁଆ ମେଘୁଆ ଅଛେ, କେତେବେଲେ ବର୍ଷା ହେଇଯିବା, କିଛି ଗ୍ୟାରେଣ୍ଟି ନାଇଁ ନା। ତ ଫିଲହାଲ ଚାଲନ୍ ଇନୁ ଯାଉଁ, ତାପରେ ଦେଖାଯିବା ଆଉ ଜାଣା ଜାଣା ହଉଛେ, ମୁଇଁ ଦେଖଉଛେ, ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରନ୍। ତ ଚାଲନ୍ ଫ୍ରେଣ୍ଡ, ଇନୁ ବାହାରି ପଡ଼ଲି ନା ମୁଇଁ ଗଲୁନୁ ମଣ୍ଡିରୁ। ତ ଚାଲନ୍ ଯୋଉ ପାଗ ବାକି ବଢ଼ିଆ ଅଛେ, ବାକି କାଁ କରବ, ଧାନ ଶୁଖାବା ଲାଗି ଟିକେ ଟେନସନ୍। ହଁ, ଖେରସ ଦାଦା, ଛେଲ୍ ଗୁଟେ ଦେ ଆଡ଼େ। ଛେଲ୍ ଗୁଟେ ଦେ, ଛେଲ୍ ଗୁଟେ ଦେ। ଏ ଦେ, କ୍ଷୀର ଛେଲ୍ ଚରେଇ ନଉଛେ ଦେଖ। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଧାନ ମଣ୍ଡିରୁ ପଲେଇ ଆଇଲି। ଧାନ ମଣ୍ଡିର ଓପନିଂଟା ହେଇଗଲା, ଦେଖୁଛନ୍ ତ ଆମର ସବୁ। ବାକି ସବୁଦିନ ଇଟା ଚାଲବା ନା, ଅଲଗା କିଛି ନାଇଁ ଆସେ। ଏଟା ଡକ୍ଟର ଦାଦା ଆଜି ନୂଆ ଆସିଛେ, ଆସୁଥିଲା ନା ଆଗେ, ଦେଖିଛ ତାକେ ଭିଡ଼ିଓରେ, ସେ ଗୀତ ଫିତ ବଢ଼ିଆ ଗାଏସି। ଶୋଇକିନା ଖରା ମାସେ ଯେନ୍ ଗୀତ ଗଉଥିଲା ଯେ ଆମର୍ ପିଲକିଆ ବାହାରଲେ, ତାକେ ତ ଚିହ୍ନିଛ ନା, ବାକି ସେ କ୍ୟାପ୍ ଫ୍ୟାପ୍ ମାରିଛେ, ନାଇଁ କେଁ ଦାଦା? ତ ଫ୍ରେଣ୍ଡ, ଜାନୁଛନ୍ ତ ଧାନ୍ ସିଜନ, ବାକି କ୍ଲାଇମେଟ୍ ବହୁତ ଚେଞ୍ଜ ଅଛେ, ମେଘୁଆ ମେଘୁଆ ଅଛେ। ତ 26 ତାରିଖରୁ ମେ ବି ଲଘୁଚାପ ହେବା ବୋଲୁଛନ୍, ଯଦି ଲଘୁଚାପ ହେଇଗଲା ବେଲେ ଭାରି ଟେନସନ୍। କେଁ ବୋଲେ ଡକ୍ଟର ଦାଦା, ହେବା କି ନାଇଁ ହେ? ନାଇଁ ହେ, ନାଇଁ ହେ, ଡକ୍ଟର ଦାଦା ଅଛେ ବେଲେ ଆର୍ ଲଘୁଚାପ ହେବା କେଁ? ତ ଫିଲହାଲ ଦେଖୁଛନ୍ ତ ଇ କାମ ଏକା ଚାଲିଛେ, ଆର୍ ଇଟା ଏକା କଣ୍ଟିନ୍ୟୁ ଏବେ ଚାଲିଥିବା। କାଁ ଯେ ପୁରା ମାନେ ମଣ୍ଡି ସରଲା ତକ୍, ମାନେ ଧାନ୍ ସରଲା ତକ୍, ସରି, ମଣ୍ଡି ସରଲା ତକ୍ ବୋଲଛେ, ଧାନ୍ ସରଲା ତକ୍ ଇ କାମ ଏକା ଚାଲିଥିବା। ତ ଫିଲହାଲ ଆଉ କାଣା କର୍ମା, ଏବେ ଦେଖୁଁ ଆଉ ଜାଣା ଜାଣା ହଉଛେ, ଯେନ୍ ଜାଗା ଯାଉଛେ ମୁଇଁ ଦେଖଉଛେ। ଆଉ ଫିଲହାଲ ଦେଖିପାରୁଥିବେ ସାନ ମାମୁକେ ହଇରାଣ କରିଦଉଛନ୍, ସେ ରାନ୍ଧବା ଲାଗି ନଖି ତବଲା ନଉଛେ। ତ ଫ୍ରେଣ୍ଡସ୍, ଏବେ ଦେଖନ୍ ବର୍ତ୍ତମାନ ପୁରା ସୁଖା ସୁଖି ରେଡ଼ି ହେଇଗଲା ନା, ହେଇ ବାଟେ ଦେଖୁଛେ ତ ଥ୍ରେସର ଫେସର ପୁରାଟା ମେସିନ୍ ମାନେ ଚାଲିଛେ, ଇଟା ରେଡ଼ି ହେଇଗଲା, ପୁରା ସୁଖା ସୁଖି ରେଡ଼ି। ସାନ ମାମୁ ପେନ୍ ଆନି ଯାଉଛେ, ଏବେ ଇଟା ରେଡ଼ି ଅଛେ, ଏବେ ରନ୍ଧା ବସା ହେବା, ବୁଝିଲେ? ଦେଖୁଛନ୍ ତ ଇଟା ସବୁ ରେଡ଼ି ଅଛେ, ଏଇ ବାଟେ କାଠ ଫାଠ ସବୁ ଇନ ରନ୍ଧା ବସା ହେବା ନା। ଏ ଦେଖୁନ୍, ଇନ ରନ୍ଧା ବସା ହେବା ଏବେ। ଚାଲନ୍ ଆଗେ ରନ୍ଧା ହେଲା ବେଲେ ମୁଇଁ ଦେଖଉଛେ ସାନ ମାମୁ କେନ୍ତା ରାନ୍ଧୁଛେ ଯେ। ଫିଲହାଲ ଇଟା ଦେଖୁନ୍, ଡକ୍ଟର ଦାଦା ଲେମ୍ବୁ ପାଣି ସପ୍ଲାଇ କରୁଛେ ଇଟା, ବାକି କଡ଼କ ବନେଇଛେ ଲେମ୍ବୁ ପାଣି। ହେଁ, ଏକଦମ ବଢ଼ିଆ, ଫାର୍ଷ୍ଟ କ୍ଲାସ୍ ବନଉଛୁ ଡକ୍ଟର ଦାଦା। ହେଁ, ଇଟା ଆମେ ଲେମ୍ବୁ ଯାଉଛୁ ନା, ର ହାଡ଼େ ଯିବୁ, ଆର୍ ଟିକେ ନେବୁ ର। ହେଁ, ଲେମ୍ବୁ ପାଣି ଟିକେ ନିଶା ହଉ। ଏଇ, ଲେମ୍ବୁ ପାଣି ଟିକେ ନିଶା ହେବା ବେଲେ ତ ହେବା ଯିବୁ। ର, କେନ୍ତା ଅଛୁ? ହେଁ? ଏକଦମ ବଢ଼ିଆ ନା, ଫିକି ନାଇଁ ଦିଅନୁ। ପା, ହେଟା ବି ଖାଇଦେବା ନା, ପେଟେ ଗଛ ହେବା ଆଡ଼େ। ଡକ୍ଟର ଦାଦା ମସ୍ତ ବନଉଛୁ ହୋ ତୁଇ ଲେମ୍ବୁ ପାଏନ୍ ଫୁଟେ ମାରନ୍ ସେ। କେନୁ ଶିଖଲୁ ଆଡ଼େ? କେନୁ ଶିଖିଥିଲୁ? ଡକ୍ଟର ଦାଦା ଠିକ୍ ଅଛେ। ଠିକ୍ ଅଛେ କି ନାଇଁ? ଡକ୍ଟର ଦାଦା ତ ଫାର୍ଷ୍ଟ କ୍ଲାସ୍ ବନଉଛେ ନା, ମାର ସେ। ହେଁ? ବତର ପୁରା ଟପ୍। ମୁଇଁ ପିଇଲି ଯେ ବନାଲି। ହେଁ? ପିଆ। ମାଚିସ୍ দি ଦିଅ ବୁଢ଼ା। ଧରା ମତ ଦା, କାଁ ହରବର ହଉଛ? ନେ, ନେ, ନେ। ବଢ଼ିଆ ବତର ବନଉଛୁ ଡକ୍ଟର ଦାଦା। ମା ମାନବାକେ ପଡ଼ବା ହୋ। ତୋକେ ଆୱାର୍ଡ ଗୁଟେ ଦମା, ଅସ୍କର ଆୱାର୍ଡ ଦିଆଯିବା ହେଲା। ଇ କେତେ ପିଇଲୁ? ଆର୍ ପିଇବୁ ତା କି ନି? ଏ ଡକ୍ଟର ଦାଦା, ଆର୍ ଟିକେ ଦେବୁ ଆଡ଼େ। ଅଛେ, ଅଛେ। ଆର୍ ଅଛେ, ପେଟ୍ ପୁରଲା ତ। ତ ଏବେ ଲେମ୍ବୁ ପାଏନ୍ ପିଇ ସାରିନେ ଏବେ କାଣା ହେବା କହ? ଭାତ୍ ମୁଠେ ତ ଖାଇମୁ ନା ନାଇଁ କେଁ? ନାଇଁ, ତ ଫିଲହାଲ ଆର୍ ଥରେ ଖାଇବୁ କା? ଆର୍ ଖାଇବୁ, କିଛି ନାଇଁ ହେଲା। ତ ଫିଲହାଲ ଲେମ୍ବୁ ପାଏନ୍ ପୁନା ସରିଗଲା ପିଆ ପୁଇ। ଏବେ ଖାନା ବସାମେ ଆମର ମାଝି ବାବୁ। ମାଝି ବାବୁ ବଢ଼ିଆ ଟେଷ୍ଟ ବନାତ, ତମେ ଆଜି ବନାବ। ହେ ତ ଇ ବି ବନାବା, ମାନେ ଜାନଛୁ ତ ରାନ୍ଧି। ଜାନଛୁ କା ରାନ୍ଧବୁ ହେଲା। ଫିଲହାଲ ଗାଇଜ ଦେଖୁଛନ୍ ତ, କେଡ଼େ ବଡ଼ ଘର ଗୁଟେ ବନେଇ ଦେଲା ନା, ବସି ବସିକିନା, ଘର ଉଧରେ ଦେଲା ଦେଖନ୍। ଦେଖୁଛନ୍ ତ, କେଡ଼େ କେଡ଼େ ଘର ସେ ବନଉଛେ, ଛୋଟେ ଲାଲ, ଇତାର ନାଁ ଛୋଟେ ଲାଲ। ଛୋଟେ ଲାଲ। ହଁ। ହଁ। ଆଉ ଗୁଟେ ଅଛେ ବଡ଼ା ବାଲା, ହେଟା ବଡ଼ା ହୀରା ଲାଲ। ବଡ଼ା ହୀରା ଲାଲ। ହେଟା ଛୋଟେ ଲାଲ, ଏଟା ଡକ୍ଟର ଦାଦା। ଯେ ଡକ୍ଟର ଦାଦା, ପୋଜିସନ କାଣା? ପୋଜିସନ ଭଲ ଅଛି। ଯେ ତାର ଘର ଟିକେ ବନେଇ ଲାଗ ହବ, ପେନ୍ ପଡ଼ି ଯାଇଥିଲା ନା। ଘର, କେଁ ଘର ହେବା? କେଁ ଘର ବନା? ସ୍ଲାବ ହେବା କି କେନ୍ତା? ସାଦା। କେଁ ଘର ହେବା କା? ସାଦା କି ସ୍ଲାବ? ସାଦା ଘର। ସାଦା ଘର ହେବା ହେଲା, ତାର ଘର ସାଦା ଘର ହେଲା। ଆଜବେଷ୍ଟର ପକାବୁ କି ଝିକର? କେନ୍ଟା ପକାବୁ କହୁନୁ, ଆଜବେଷ୍ଟର କି ଝିକର? ହେଁ? ଝିକର ଲଗାବୁ କି କେନ୍ଟା? ହଁ, ଆଜବେଷ୍ଟର ଲଗାବା ହେଲା, ସେ ଆଜବେଷ୍ଟର ଘର ବନାବା, ତ ସ୍ଲାବ ଘର ଦରକାର ନାଇଁ, ଝିକର ଘର ଦରକାର ନାଇଁ। 11,000 ଟଙ୍କା ମଜୁରୀ ହେଇଛେ। 11,000 ଟଙ୍କା ତାକେ ମଜୁରୀ ହେଇଛେ, ଡକ୍ଟର ଦାଦା ମଜୁରୀ କରିଛନ୍। ଏଟା ପଞ୍ଚାୟତକେ ଯାଇକିନା କଲିଆକୁଣ୍ଡଲ ପଞ୍ଚାୟତ ଉପରେ ପା, ତାର ଖାଲି ଆଜବେଷ୍ଟର ନେ 11,000 ଏକା ସରୁଛେ, ନାଇଁ କେଁ? ସରୁଛେ। 11,000 ନେ ହେବା ନା ତ? ଫ୍ରେଣ୍ଡ, ତ ଏବେ ଦେଖିପାରୁଥିବେ ଶଶୀଦା ଏଟା ଲେଟ୍ରିନ୍ ବନଉଛନ୍। କାଁ ଯେ ଲେଟ୍ରିନ୍ ବନଉଛନ୍ ମୁଇଁ କହିମି ହେଲା, କହୁଛେଁ ହେଲା। ଏବେ ଚାଲିଛେ ଏଇଟା, ବାକି କାଲିଠାରୁ ପୁରା ଫ୍ୟାମିଲି ସବୁ ଲାଗିଛନ୍ ଆର୍ ଲେଟ୍ରିନ୍ ବନଉଛନ୍। ତ ତାଙ୍କେ ଦେଖ, ଇଟା ଗୁଟେ ସ୍ୱଚ୍ଛ ଭାରତ ଲେଟ୍ରିନ୍ ବନେଇଥିନେ ବୁଆ। ଏଠି ଏଡ଼କି ଖଣ ଖାଲ କୋଡ଼ିଥିନେ ନା, ଦେଖୁଛେଁ ରହନ୍। ଏଡ଼କି ଖଣ ଇଟା ଖାଲି ବନେଇ ଦେଇଥିନେ ସେ ସ୍ୱଚ୍ଛ ଭାରତ ଲେଟ୍ରିନ୍, ଆର୍ 12,000 ଟଙ୍କା ଜିରେଇ ଦେନେ ପୁରା, ଜାନଲେ ତ। ଇଟା ସେଟା ସବୁ ଯାକ 12 ଦିନ ବି ନେଇ ଯେ ଉଧରି ଉଧରା କିନା ସବୁ କେଚଡ଼ା ହେଇଗଲା। ଶଶୀଦା ଆର୍ ଫେର୍ ତାଙ୍କର ହାତର୍ ନୁ ପଇସା ସରେଇକିନା ବନଉଛେ। ହଁ କି ନାଇଁ ଶଶୀଦା? ହେଁ? ଯେ ତମର ସ୍ୱଚ୍ଛ ଭାରତ ଲେଟ୍ରିନ୍ ୟୁଜ୍ କଲ କି ନାଇଁ କରିନା ହୋ? ନାଇଁ କରି ଆଡ଼େ ଭାଇ, ଏଟା ଲେଟ୍ରିନ୍ ଯେ ୟୁଜ୍ କରୁ। ଏ 12,000 ପୁରା ଝୋଲ କରିଦେଲେ ନାଇଁ କେଁ? ହଁ, କିନ୍ଦ୍ରି। କିନ୍ଦ୍ରି ସୁଖେ ସୁଖେ ଖାଲି ଖାଲ କୋଡ଼ି ଦେଇଥିନା ବଲ। ତ ଖାଲ କୋଡ଼ି ଦେଇଥିନା ଆର୍ କିଛି ବି ନାଇଁ ବନେଇଥିନା, ଏଟା ଦେଖୁଛନ୍ ତ, ଏଟା ଏନ୍ତା ଖାଲି ବସେଇ ଦେଇଥିନା ନା। ଇଟା ଖାଲ ବି ନାଇଁ କୋଡ଼ବାର୍ ଦେଖୁଛନ୍। ଏଟା ଖାଲ ବି ନାଇଁ କୋଡ଼ବାର୍, ଏନ୍ତା ହେଇଛେ। ସ୍ୱଚ୍ଛ ଭାରତ ନାଁରେ କେତେ ଗପଲତ ହେଇଛେ ଜାନିଛନ୍ ତ। ବାକି ସ୍ୱଚ୍ଛ ଭାରତ ନାଁରେ ଲେଟ୍ରିନ୍ ବନେଇକିନା ତାରା ଲକ୍ଷ ଲକ୍ଷ ଟଙ୍କା କାଣା କୋଟି କୋଟି ଟଙ୍କା ପୁରା ଧୂଲିସାତ୍ କରି ଦେଇଛନ୍, ବୁଝଲେ? ତ ଫିଲହାଲ କାଁ କରାଯିବା, ଝାଡ଼ା ବସବା ଲାଗି ତ ଶଶୀଦାକେ ନିଜେ ବନାବାକେ ପଡୁଛେ ଏଇଟା, ନାଇଁ ଶଶୀଦା? ନିଜେ ବନାବାକେ ପଡୁଛେ। ଦେଖୁଛନ୍ ତ, ନିଜେ ଘାଣ୍ଟି ହଉଛନ୍, ଚଟକି ହଉଛନ୍ ଆର୍ ବନଉଛନ୍ ଶଶୀ ଦା ଏଇଟା। ଆଏ ଦେଖୁଛନ୍ ତ, ସାନ ମାମୁ କେନ୍ତା ପେନ୍ ମାରୁଛେ, ଦେଖୁଛନ୍ ତ। ତ ଫିଲହାଲ କାଁ କରାଯିବା? ଦୁଖୀର୍ ଦୁଖ ଆର୍ କିଏ ବୁଝବା? ହେଥିର୍ କାଜେ କାଁ କରବା, ସରକାରକେ କହିଲେ ବି ନାଇଁ କାମ ଦେବା ନା, ମୁଇଁ ନିଜେ ବନାସି ନା ବୋଲିକିନା ଶଶୀ ଦା ନିଜେ ନିଜେ ବନଉଛନ୍। ଏ ତ ତାର୍ ଘର୍ ବି ବନିଗଲା, ହେଲା, ତୁଇ ଇତିନେ ରହେବୁ। ତୋର୍ ଲାଗି ନି ବନା ହଉଛେ। ତୋର୍ ଲାଗି ଇଟା ହେ ରେ। ହାଁ? ତୁଇ କିନ୍ଦ୍ରି ପାରବୁ ନା ଗା? ହଁ, ମସ୍ତ ତୋର୍ ଲାଗି ନି ଘର୍ ହେଲା। ତ ଚାଲ୍ ହେବାଟେ ଯଉଁ, ଚିକେନ ବନେଇଥିବେ ନା ଯଉଁ। ଚାଲ୍, ଚାଲ୍, ଚିକେନ ଲାଗି ଜଗିଥିବାଟା ରେ ବୋକା, ମାଂସକେ ଛାଡ଼ଛୁ କେ ତୁଇ ଯା ସିଧା। ତ ଫିଲହାଲ ଯଉଁ, ବନା ନା କେନ୍ତା ଚିକେନ ଫିକେନ ଟିକେ ଦେଖୁଁ, ଫ୍ରେଣ୍ଡ, ଚାଲ। ତ ଫିଲହାଲ ଫ୍ରେଣ୍ଡ, ରାନ୍ଧା ରୁନ୍ଧି ଷ୍ଟାର୍ଟ ହେଇଗଲା। ଏଇଟା ଦେଖୁଛନ୍ ତ, ଭାତ ଏଇଟା ଡବକା ଚାଲିଛେ, ଏଇ ବାଟେ ଆମର ଡକ୍ଟର ଦଦା ରେଡି କରୁଛେ ଏଇ ବାଟେ। ଆନଲୁ କେ? ଏବେ ଚଉଲ ରେଡି କରୁଛେ, ଆର୍ ବାକି ସେ ମେଟେରିଆଲ। ହେଁ? ଦେଖୁଛନ୍ ତ, ଡକ୍ଟର ଦଦା କେନ୍ତା ଚଉଲ ପୁରା ସଫା ସୁଫି କରିକିନା ଓକେ କରୁଛେ ନା ଏଇଟା ହୋ। ଏଇ ବାଟେ ଭାତ ଏଇଟା ଘୁମ ଘୁମୁଛେ ନା, ଦେଖୁଛନ୍ ତ, ଏଇଟା ଡବକୁଛେ ଏଇଟା ପୁରା, ହେଲା। ହେଟା କା କିଛି ନାଇଁ ଏ ଡକ୍ଟର ଦଦା, ଚାଲିଥିବାଟାକେ କାଣା ହଉଛେ? ଜୀବନ ଅଛେ ତ ଚାଲିଥିବା, ଜୀବନ ଗଲେ ତ ସବୁ ଗଲା। ନାଇଁ କେଁ? ନାଇଁ କେଁ ମାମୁ? ମାମୁ? ହଉ। ଏ କାଁ କରମୁ? ବାନ୍ଧ, ବାନ୍ଧ, ଇଲୋ ବାନ୍ଧ, ଇଲୋ ବସ ନା। ଆର୍ କାଇଁ ଯିବାର୍ ନାଇଁ ସେ ନା। ତ ଫିଲହାଲ ଫ୍ରେଣ୍ଡ ଚାଲିଛେ, ଦେଖୁଛନ୍ ତ। ବାକି ଇଟା ମାନେ ଉଠାବାକେ ଯେ ପୁରା ସନ୍ଧ୍ୟା ହେଇଯିବା ନା। ଯେତ୍କି ବାକି ତ ଗୁଲଗୁଲି ଖରା ଦେଇ ଦଉଛେ, ମୁଡ୍ ଖରାପ ହେ। ତ ଚାଲନ୍ ଆଉ ଜାଣା ଜାଣା ହଉଛେ ଆଗେ ଆଗେ ଟିକେ ଟିକେ ମୁଇଁ ଦେଖଉଛେ ଆଉ। ତେବେ ଏଇଟା ଖାନା ଖୁନି ସବୁ ଅଲରେଡି ବନିଗଲା। ତ କିଛି ଟାଇମ୍ ଗଲା ପରେ ଏଇଟା ଖାଇବାଟା ରେଡି ଯିବା। ବାକି କାଁ କରବେ, ଇଆଡ଼େ ଦେଖୁଛନ୍ ତ ସବୁ ଗଦା ହେଇଛେ, ବାକି ବର୍ଷା ଟପ୍ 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 ପଡୁଛେ ନା ଏଇଟା। ଆଉ କାଣା କରାଯିବା ଦେଖୁଁ, ଅଧା ଘଣ୍ଟା 10-15 ମିନିଟ୍ ଦେଖି ସାରଲା ପରେ ତାପରେ ଏଇଟାକେ ସବକେ ଫେର୍ ନେଲେ ନୁଡ଼ା ଯିବା। ଆଉ ବର୍ଷା ପଡ଼ିଗଲେ ସବୁ ଡ୍ୟାମେଜ୍ ହେଇଯିବା। ଟପ୍ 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 ଭୁରି ପଡୁଛେ ନା ଏଇଟା, ଦେଖିପାରୁଥିବେ। ଫ୍ରେଣ୍ଡ, ତ 2 ବାଜିଗଲା ନା, ଖାନା ପିନା ଅଲରେଡି ଏବେ ସରିଗଲା। ଆଉ କାଁ ଯେ ବର୍ଷା ମାନେ ଟପ୍ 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 ପଡୁଥିଲା, ଫେର୍ ଖରା ହେଇଗଲା। ଆଉ ଘଣ୍ଟେ 2 ଘଣ୍ଟା ପରେ ଫେର୍ କାମ ଚାଲବା, ଟିକେ ଟେକିଂ ରେଷ୍ଟ ନେମା ଯେ ଖାନା ଖାଇଛୁ, କାମ ତ ନାଇଁ ଚଲେ। ଆଉ ଖରା ବି ହଉଛେ, ଖରା ନେ ଆଉ ନାଇଁ ରହି ହେ ବାହାରେ। ତ ଟେକିଂ ରେଷ୍ଟ ନୁ, ତାପରେ ଜାଣା ହଉଛେ ମୁଇଁ ଦେଖାବି ଆଉ। ତ ଫିଲହାଲ ଫ୍ରେଣ୍ଡ ଦେଖିପାରୁଥିବେ, ଟାଇମ୍ 6:30 ହେଇଗଲାନ। ଦେଖୁଛନ୍ କେନ୍ତା କାମ ଚାଲିଛେ ଦେଖୁନ୍। ଏଟା ଭାଇ ବସିଛନ୍, ଇଆଡ଼େ ବାବା ବସିଛନ୍ ଦେଖୁନ୍। କାଏଁ ଯେ ଖଲାରେ ଯଦି ଧାନ ପଡ଼ିଗଲା ବେଲେ ସବୁ ଲୋକ୍ ଆମେ ରହିସୁଁ, ଏଟା ଦେଖିପାରୁଥିବେ। ଫିଲହାଲ ଦେଖୁଛନ୍ ତ ଏନ୍ତା ଏକା ଲାଇଫ୍ ଏକା ଯିବାକେ ପଡ଼ସି। ଦେଖୁଛନ୍ ତ, ଦେଖୁନ୍ ଏଇଟା ପୁରା। ଫିଲହାଲ ଫ୍ରେଣ୍ଡସ୍, ଟାଇମ୍ ହେଇଗଲା କେତେ ହେଇଯିବା, 6:30। ତ ବାକି ଆଜି ତ ଜାଣିଥିଲେ ପାଗ୍ ବି ବାକି ବର୍ଷା ବର୍ଷା ହଉଥିଲା, ତାପରେ କାଣା ହେଇଛି କି ଖରା ହେଇଗଲା। ଖରା ହେଇଗଲା ପରେ ସବୁ ମାଝି ବାବୁ ମାନେ ଖେଇ ଖୁଆ କିନା ଟିକେ ରେଷ୍ଟ ନେଲେ। ରେଷ୍ଟ ନେଲା ପରେ ଦେଖୁଛ ଧାନ ଫାନ ଗଦେଇକିନା ଏବେ ରେଡି ହେଇଗଲା। ତ ଏବେ ସାନ ମାମୁ ଏବେ ଟିକେ ବଇଛେ ଆର୍ ହୁରୁଛେ ମକେ, ଏବେ ହୁରୁଛେ ହେଲା। ସେ ତାର କେନ୍ ବଇଛୁ ମାମୁ? କୁରଲୁ ବଇଛେ ଆର୍ ସେ ହୁରୁଛେ। ତ ଏବେ ଦଦା ଅଛେ ସାଇଜ୍ କରୁଛେ, ବାକି ଆର୍ ତ ଶୁଖାବାର୍ ନାଇଁ ନା, ଏଟା କାଲି ମଣ୍ଡି ଯିବା ନା ତ। କେଁ ବୋଇଲ? ମଣ୍ଡି ତ ଯିବା ନା କାଲକେ। ତ ଫାଇନାଲି ଫ୍ରେଣ୍ଡସ୍, ଧାନଟା ରେଡି ହେଇଗଲା ପୁରା, ଶୁଖି ଶୁଖି ନା ଠନ୍ ଠନା ଶୁଖି ଯାଇଛେ ନା ଖରା କାଜେ। ତ କାଲକେ ମଣ୍ଡି ନେ ନେଇକିନା ପକେଇ ଦିଆଯିବା। ଆଉ କାଣା କରାଯିବା, ଦେଖୁଛନ୍ ତ ଏନ୍ତା ସିଷ୍ଟମ୍ ଏକା ଚାଲିଛେ। ତ ସୋ ସନ୍ଧ୍ୟା ହେଇଗଲା, ଆଉ କାଣା କରାଯିବା ଫ୍ରେଣ୍ଡ? ତ ଇନ ଇନ ଏକା ରହବାଟା ବଲନୁ, ଆଉ ତ କାଇଁ ଯିବାର ନାଇଁ ନା। ତ ଫିଲହାଲ ଆଉ କାଣା କର୍ମା, ଇ ବ୍ଲଗ୍ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଇ ବ୍ଲଗ୍ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।